ହ୍ୟାଲୋ ଗାଇଜ୍, ମୁଇଁ ହଉଛେଁ ହରିଶ ଆର୍ ଆପଣମାନକେ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ନେ। ତ ଆଜି ଆମେ ଯାଉଛୁଁ ଗୋଦାସ ୱାଟରଫଲ୍ କେ, ଯେନ୍ଟା କି ନୂଆପଡ଼ା ଆର୍ ଛତିଶଗଡ଼ର ବର୍ଡର ନେ ଅଛେ। ତ ଚାଲ ଯିମା, ଦେଖମା କେନ୍ତା ଲାଗ୍ବା ଯେ। ଏଟା କାଁଟା ହୋ? ଗୋଦସ୍ ଯିବାକୁ ରାସ୍ତା। ଗୋଦସ୍ ଯିବାକୁ ରାସ୍ତା। ଗୋଦସ୍ ଗୋଟେ ୱାଟରଫଲ୍। ଗୋଟେ ୱାଟରଫଲ୍ ଆଉ ଦେଖମା ଚାଲ, ଭ୍ୟୁ କେନ୍ତା ଅଛି ଯେ। ପହଲା ଟାଇମ୍ ପଚରା ପଚରା ଯାଉଛୁ। ଓ ଭାଇ। ତ ଗାଇଜ୍, ଦେଖି ପାରୁଛ, ଫାଇନାଲି ଆମେ ପହଞ୍ଚି ଗଲୁ ଗୋଦାସ ୱାଟରଫଲ୍ କେ। ଆଜି ତ ପୁରା ବୁଲି ବୁଲି କିନା ଆଁଖ୍ ଉକା ପୁରା ଲାଲ ହେଇଯାଇଛେ, କେନ୍ତା ପୁରା ହରିଆଣ ଲାଗୁଛେ। ଫିର୍ ବି କାଁ କରବ, ତମର ଲାଗି ବୋଲି କିନା ମୁଇଁ ଭିଡ଼ିଓ ବନଉଛେଁ ଭାଇ। ଲାଇକ୍ ଟିକେ କର, ସବସ୍କ୍ରାଇବ୍ ଟିକେ କର। ମୁଇଁ ଦେଖୁଛେ, ଦେଖ, ମୋର୍ ପଛ୍ ଆଡ଼େ ପୁରା ସେ ୱାଟରଫଲ୍ ପାଖକେ ଏକା ପୁରା ଗାଡ଼ି ମାନେ ପୁରା ଆସୁଛେ। ଦେଖେଇ ଦଉଛେ ତମକେ, ଦେଖ ଚାରିଆଡ଼କର ଭ୍ୟୁ। ତ ଗାଇଜ୍, ଦେଖୁଛ କେଡ଼େ ସୁନ୍ଦର ଭ୍ୟୁ, ପୁରା ଏକ ନମ୍ବର ଲାଗୁଛେ। ଏତ୍କି ଦୂରକେ ବୁଲନୁ, ବାକି ପୁରା ହରିଆଣ ହରିଆଣ ଲାଗୁଥିଲା। ବାକି ଇନେକେ ଆସଲା କେ ଏତେ ଶାନ୍ତି ଲାଗୁଛେ, ଏତେ ଶାନ୍ତି ଲାଗୁଛେ ଯେ ନାଇଁ କହନା। ପୁରା ଇନେ ଗାଧବା ଲାଗି ବି ବଢ଼ିଆ ସୁବିଧା କରିଦେଇଛନ୍, ହେନେ ଡ୍ରେସ୍ ପତର ଚେଞ୍ଜ କରବା ଲାଗି ବି ହେନେ ସୁବିଧା କରିଦେଇଛନ୍। ଫେର୍ ଦେଖ, ହେନେକେ ବି ଲୋକ୍ ମାନେ ଯାଇ ହଉଛେ, ତ ଆମେ ବି ଯିମା ହେ ପାଖକେ ଆର୍ ଦେଖମା ଯେ କେନ୍ତା ବଢ଼ିଆ ଲାଗ୍ବା ପୁରା। ଏଟା ତ ପୁରା ହେ କାଣା ହେଟା ଓସ୍ ବାଗିରଟା ଯେନ୍ତା, ଏତେ ସୁନ୍ଦର ଲାଗ୍ବା, ଏତେ ସୁନ୍ଦର ଲାଗ୍ବା ଯେ ନାଇଁ କହନା। ଫେର୍ ଦେଖ, ହେ ପାଖେ ଗୁଟେ ମନ୍ଦିର୍ ଅଛେ, କାଁ ମନ୍ଦିର୍ ଯେ ତ ମୁଇଁ ନାଇଁ ଜାନବା, ବାକି ପାଖକେ ଗଲେ ଏକା ଜାନି ପାରମି ଯେ କେନ୍ତା ଲାଗ୍ବା ସେ ମନ୍ଦିର୍, କାଁ ମନ୍ଦିର୍। ଆର୍ ଟିକେ ଦେଖମା, ହେ ପାଖେ ତ ହନୁମାନ ମନ୍ଦିର୍ ଅଛେ, ଆର୍ ହେ ପାଖେ ତ ସେ ଶିବ ଭଗବାନ ଯେନ୍ ବଲଦ ରହିସି, ସେ ବଲଦ ଏକା ହେନେ ଅଛେ ବୋଲେ ଶିବ ଭଗବାନ ଏକା ହେଇପାରେ। ଦେଖମା ଯିମା କେନ୍ତା ଲାଗ୍ବା ଯେ ହେନେ। ଓ କେତେ ସୁନ୍ଦର ଲାଗୁଛେ ଦେଖ, କେତେ ଉଚାନୁ ପୁରା ପଡୁଛେ। ଆର୍ ଇ ୱାଟରଫଲ୍ ର ନାଁ ହଉଛେ ଗୋଦାସ ୱାଟରଫଲ୍। ଆର୍ ଇଟା ହଉଛେ ନୂଆପଡ଼ା ନେ ଅଛେ। କେନ୍ ଗାଁ ଯେ ତ ଟିକେ ଭଲସେ ନାଇଁ ଦେଖି ଇଟା, ବାକି ଏତେ ଭିତରେ ଅଛେ ଯେ ନାଇଁ କହନା, ପୁରା ଖତରା, ପୁରା ଜଙ୍ଗଲ, ଜଙ୍ଗଲ, ଜଙ୍ଗଲ ଭିତରେ। ବାକି କାର ଗାଡ଼ି ଫାଡ଼ି ମାନେ ସବୁ କିଛି ଆସୁଛେ। ଲୋକ୍ କହୁଥିଲେ ଯେ ଉପର ଆଡ଼କେ ଗଲେ ବି ବଢ଼ିଆ କିନା ଦେଖି ହେସି ବୋଲିକିନା, ବାକି ଆମେ ଇନର୍ ଲୋକ୍ ମାନକେ ପଚରାଲୁ ଯେ କିଛି ବି ନାଇଁ ଦିସି, ବୋଲେ କିଛି ବି ନାଇଁ ଉପରେ ଆର୍ କିଛି ବି ନାଇଁ ନା ବୋଲିକିନା କହୁଥିଲେ। ହଁ, ଏବେ ବି ଲୋକ୍ ମାନେ ହେନେ ଅଛନ୍ ତା ଉପର ଆଡ଼ନୁ, ଉପର ଆଡ଼କେ ତ ଯିବା କଥା ଯେ, ବାକି କାଁ କରବ, ଉପର ଆଡ଼େ କିଛି ନାଇଁ ଦିସେ, କାଁ ଯାଇକିନା ହେଲେ କିଛି ଲାଭ ନାଇଁ ନା। ଲୋକ୍ ମାନେ ଅଛନ୍ ଦେଖୁଛ, ବହୁତ ଲୋକ୍ ମାନେ ପୁରା ଏନା ବହୁତ ଲୋକ୍ ଖୁବ୍ ଆସନ୍ ପୁରା। ଆମେ ଟିକେ ସନ୍ଧ୍ୟା ଟାଇମ୍ କେ ଆସ୍ନୁ ତ, ହେ ଲାଗି ହେତେ ଖାସ୍ ଭିଡ଼ ନାଇଁ ନା, ଫିର୍ ବି ଅଛନ୍ ତା ବଲ ତ ଭୟଙ୍କର ଲୋକ୍। ତ ଗାଇସ୍, ଦେଖି ପାରୁଛୁ, ଏବେ ଆସ୍ଲୁ ନା ଆମେ ହନୁମାନ ମନ୍ଦିର ପାଖକେ। ବୋଇଲେ ହନୁମାନ ଭଗବାନର ମୂର୍ତ୍ତି ଗୁଟେ ବନା ଯାଇଛେ। ଦେଖ, କେତେ ସୁନ୍ଦର ଦିଶୁଛେ। ଆର୍ ଇ ପଟକେ ପୁରା ହେନର୍ ପାଣି ଫାଣି ସବୁ ପଲେଇ ଆସିଛେ। ତ ଭାବି ଦେଖ, କେତେ ପୁରା କେତେ ଜୋରରେ ସେ ହେଟା ପଡୁଛେ, ଇଆ ଛିଚା ଆସୁଛେ। ପୁରା ବର୍ଷା ହେଲା ସାଙ୍ଗେ ସମାନ ଯେନ୍ତା ହେଇଯାଉଛେ ଯେ ପୁରା ମୋବାଇଲ ନେ ବି ସବୁ। ଏ, ମୁଇଁ ତ ପୁରା ଭିଜି ଗଲି। ତ ଦେଖୁଛ, କେନ୍ତା ସିନ୍ ନେ ଆସବାକେ ପଡୁଛେ ଦେଖୁଛ, କେନ୍ତା ହିସାବେ ପାନି ପଡୁଛେ, କେତେ ଉପରୁ ପଡୁଛେ। ନାଇଁ, ନାଇଁ, ନାଇଁ। ଦେଖ। ଦେଖୁଛ କେନ୍ତା ସିନ୍, ପୁରା ଭୟଙ୍କର ଲାଗୁଛେ। ଯେବେ ବି ଯଦି କି ଟାଇମ୍ ମିଲୁଛେ ବୋଲେ ଟାଇମ୍ ବହରେଇ କିନା ଇନକେ ଆସ, ନୂଆପଡ଼ା। ନୂଆପଡ଼ା ନେ ଇଟା ଅଛେ, ଆରାମ ସେ ଆସ ବୁଲି ବୁଲା, କେତେ ବଢ଼ିଆ ପିକନିକ୍ ସ୍ପଟ୍ ବି ଇଟା। ସବୁ ପାଣି ଫାଣି ସୁବିଧା ବି ଅଛେ ନା, ମଜା, ପୁରା ମଜା ଲାଗବା, ଆରାମ ସେ ହେନେ ଗାଧି ଗୁଧା ପାରବ। ଦେଖ। ତ ଗାଇସ୍ ଦେଖ, ଆମେ ଆସିଛୁ କେନ୍ ୱାଟରଫଲ୍? ବୋଦାସ ୱାଟରଫଲ୍। ତ ଦେଖ କେନ୍ତା ମଜା ଲାଗୁଛେ। ଏକ ନମ୍ବର ପୁରା ଲାଗୁଛେ। ଏ ସାଙ୍ଗେ ଇ ପାଖେ ଠିଆ ଉଠଲେ ବି ପୁରା ଗାଧି ଯିବ ତମେ, ଯେନ୍ତା ହଉଛେ ବର୍ଷା ଯେ। ହଁ। ପୁରା ଦେଖୁଛ ମୁହୁଁ ନେ କେନ୍ତା ପାଣି, ମୋର୍ ମୋବାଇଲ ନେ ବି ପାଣି ପୁଣା ଭିଜି ଗଲା ନା। ତ ଗାଇସ୍, ଗୋଦାସ ୱାଟରଫଲ୍ କେ ଆମେ ଦେଖଲୁ ଆର୍ ପଲଉଛୁଁ ନା ଏବେ, ଯେହେତୁ ଖୁବ୍ ଟାଇମ୍ ହେଇଯାଉଛେ ନା, ଆମେ ତ ହେନ୍ତା ବି କେତେ ଜଙ୍ଗଲ ଭିତରେ ଅଛୁଁ। ତ ସେ ଲାଗି, ହଁ, 5 ପାଖାପାଖି ବି ହେଇଯାଇଥିବ। ହଁ, 5-6 ହେଇଗଲା ନା, ଦେଖୁଛ ତ। ତ ସେ ଲାଗି ଇ ଭ୍ଲଗ୍ କେ ଇନେ ଏଣ୍ଡ କରୁଛେଁ। ସବସ୍କ୍ରାଇବ୍ କର। ଦେଖ ଭାଇ ମାନେ। ଏତେ ତମର ଏତିକି ମେହନତ।